କଲେକ୍ସନ, ନେକ୍ସଟ ଡିଜାଇନର ଶାଢ଼ୀ ଦେଖୁନ୍। ଯେନ୍ ଶାଢ଼ୀ ଦେଖବେ ସେଟା ହିଁ ପସନ୍ଦ ଲାଗିଯିବା। କେନ୍ଟା ଘିନବି, କେନ୍ଟା ଘିନବି ବୋଲି କନଫ୍ୟୁଜ ହେଇଯିବେ, ଲେକିନ୍ ଦେଖୁନ୍, ଆପଣମାନେ ଯେନ୍ଟା ଘିନବେ ସାଙ୍ଗେ ସାଙ୍ଗେ ସ୍କ୍ରିନଶଟ କରି ବୁକିଂ କରୁନ୍, ନାଇଁ ତ ଏଟା ପୁରା ଦେଖୁନ୍ ସାରି ଆଉଟ ଅଫ ଷ୍ଟକ୍ ହେଇଯିବା। ସବୁ ଭାଇରାଲ ଡିଜାଇନ ଶାଢ଼ୀ ଅଛେ। ବ୍ଲାଉଜ ପିସ୍ ଦେଖୁନ୍। ଏଟା ଆଞ୍ଚଲ, ତାର ବ୍ଲାଉଜ ପିସ୍ ଦେଖିଲେ। ଫୁଲ ବଡିଟା। ଆର ତାର ବଡି ଦେଖୁନ୍, ବ୍ଲୁ ଆର ରାମା ଗ୍ରୀନର କମ୍ବିନେସନ ଅଛେ ଦେଖୁନ୍। ମାତ୍ର 6500 ଟଙ୍କା। 6500ରେ କେନ୍ କ୍ୱାଲିଟିର ଶାଢ଼ୀ ଟିକେ ଦେଖୁନ୍। ବିଶ୍ୱାସ ନାଇଁ ଲାଗେ ଏନ୍ତା। କଲର। ପୁରା ଘର ଘର ଡିଜାଇନ ଅଛେ ଦେଖୁନ୍, ରାମା ଗ୍ରୀନ କଲର ସେ ବଡ଼ ଶାଢ଼ୀ ଲେଖା ଦେଇଛେ, ଏଟା ଆଞ୍ଚଲ। ଆର ବଡି ଦେଖୁନ୍ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଟା ଆସବା 2600। 2600 ଟଙ୍କାରେ ଦେଖୁନ୍, ସେ 4000-5000 ଟଙ୍କା ଶାଢ଼ୀ ବି ଦେଇଛେ, ଲେକିନ୍ ମାତ୍ର 2600 ଟଙ୍କା ଦେଖୁନ୍। କ୍ୱାଲିଟିର ହାଇ ପୁରା ଡେଫିନେସନର ଶାଢ଼ୀ ମାନେ। ଆଞ୍ଚଲ। ତାରପରେ ଏଟା ଗୁଟେ ଦେଖୁନ୍। ଆଞ୍ଚଲ ବି ବଢ଼ିଆ। ଏଟା ହେଲା ଆଞ୍ଚଲ। ଆର ବଡି ଦେଖୁନ୍ କେତେ ବଢ଼ିଆ। ପାଣି ଧଡ଼ି ବାଲା ଶାଢ଼ୀ। ଆର ଦେଖୁନ୍, ଏଇଟା ସବୁ ଭିତରେ ଦେଖୁନ୍ ହରିଣ ଏନ୍ତା ମାନେ ସବୁ କାମ କରିକି କେତେ ବଢ଼ିଆ ଦିଶୁଛେ। ତାର ଦାମ କେତେ? 7500 ଟଙ୍କା। 7500 ଟଙ୍କା ଦେଖୁନ୍। କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, କେତେ ଶସ୍ତାରେ ତାକର୍ ମିଲୁଛେ। ସେଟା ବାଉନି ନା କରନ୍। କ୍ୱାଲିଟିରେ ସବୁ ଦେଖୁନ୍, no compromise, best to best quality ଶାଢ଼ୀ ତାକର୍ ଅଛେ। ଏଟା ଦେଖୁନ୍, ଡବଲ ସପ୍ତାରେ ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଟା ହଉଛେ ଫୁଲ ବଡିଟା। ଆର ବଡି ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଟା ଆସବା 7200 ଟଙ୍କା। 7200 ଟଙ୍କାରେ ଆସିବା ଦେଖୁନ୍। ଏଟା ଅନଲାଇନ ବି ମଗେଇ ପାରବେ, ଅନଲାଇନ ଆପଣ ନିଶ୍ଚିତ ମଗାଉନ୍, ସ୍କ୍ରିନଶଟ କରି ଆପଣ ପଠାଉନ୍, ଅନଲାଇନ ମଗାଉନ୍, ଆପଣ ଯେନ୍ ଥିଲେ ବି ପଠାବା। ଆର ନାନୀ ଯେନ୍ଟା କହିଲେ, ଆପଣଙ୍କୁ ସାଙ୍ଗେ ସାଙ୍ଗେ ଫଟୋ ଭିଡିଓ ଦିଆହେବା, ଆପଣଙ୍କୁ ସାଙ୍ଗେ ସାଙ୍ଗେ ରିପ୍ଲାଏ ବି ଦିଆହେବା। ଆପଣ ଖାଲି ମେସେଜ କରି ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଆର ବଡି ଦେଖୁନ୍, କେତେ ବଢ଼ିଆ ଡିଜାଇନରେ ଅଛେ ଦେଖୁନ୍, ଛଅ ଧଡ଼ିରେ ଅଛେ। 6800 ଟଙ୍କା। 6800 ଟଙ୍କା ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ, ପୁରା ବେଷ୍ଟ ଲାଗୁଛେ କଲେକ୍ସନଟା ଆପଣମାନଙ୍କୁ। ଏଟା ଦେଖୁନ୍ ଆଞ୍ଚଲ, ଡବଲ ବର୍ଡର ଶାଢ଼ୀ ଦେଖୁନ୍। ଏଟା ଆସବା 3000 ଟଙ୍କା ମାତ୍ର। ମାତ୍ର 3000 ଟଙ୍କାରେ ଦେଖୁନ୍ ଡବଲ ବର୍ଡର ଶାଢ଼ୀ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚି ଗଲିନ ବରଗଡ଼ ସହରକେ, ଆଉ ଆପଣମାନଙ୍କୁ ଦେଖାବାର୍ ଲାଗି ଫେର୍ ପହଞ୍ଚି ଗଲିନ ଗୁଟେ ନୂଆ ଜାଗାକେ। ଆପଣମାନେ ନୂଆ ନୂଆ ଜାଗାନୁ ସମ୍ବଲପୁରୀ ଶାଢ଼ୀ ଦେଖବାର୍ ଲାଗି ବହୁତ ପସନ୍ଦ କରୁଛନ୍, ଆଉ ଆମେ ତାଙ୍କର ଭିଡିଓ ଆଗରୁ ବି ବନେଇଛୁଁ ସେଟା, ଲେକିନ୍ ଆମର ପୁରୁଣା ଚ୍ୟାନେଲ୍ ଯେନ୍ଟା କି ସମ୍ବଲପୁରୀ ଶାଢ଼ୀ, ସେଟା ଯେନ୍ ଚ୍ୟାନେଲ୍ ଅଛେ, ସେ ଚ୍ୟାନେଲ୍ ତାଙ୍କର ଗୁଟେ ଗୁଟେ ଭିଡିଓ ଆସିଛେ। ହେଲେ ଆଜିକା ତାଙ୍କର ଇ ଭିଡିଓ ଆମର ଇ ଚ୍ୟାନେଲ୍ ଦେମା। ତାଙ୍କରନୁ କାଁ କରି ବୋଇଲେ ବଢ଼ିଆ ବଢ଼ିଆ କଲେକ୍ସନ୍, ବହୁତ ବଢ଼ିଆ ରେଟ୍ରେ ମିଲି ଯାସି। ଖାସ୍ ବରଗଡ଼ ସହର ଭଟଲି ଛକରୁ ତାଙ୍କର ଦୁକାନଟା ଅଛେ। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା। ଖାସ୍ ଭଟଲି ଛକ, ପ୍ରାଞ୍ଜଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍, ଯେନ୍ଟା କି ଅଛେ ଭଟଲି ଛକ ବରଗଡ଼ରେ। ତାଙ୍କର୍ କଲେକ୍ସନ୍ କିଛି ଏନ୍ତା ପ୍ରକାର ଥିସି। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଥାନ୍ ନୁ ନେଇକରି କମ୍ ଦାମିକିଆ ଶାଢ଼ୀ, ଦାମିକିଆ ଶାଢ଼ୀ, ଇଆଡ଼େ ପେଚ୍ ୱାର୍କ ସବୁ ପ୍ରକାର କଲେକ୍ସନ୍। ଆର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍ କେତେ ସାରା ସବୁ ଶାଢ଼ୀ ସଜେଇକି ରଖିଦେଇଛନ୍। ଇଟା ସବୁ ବଛା ବଛା ଶାଢ଼ୀ, ଯେନ୍ଟା ତାର୍ ମାନେ ବାହାର କରିଛନ୍, ଯେନ୍ଟା ଦେଖବା ଆମେ ଜାନି ଭିଡିଓରେ। ତାଙ୍କର୍ ଷ୍ଟକ୍ ଆଉ ଗୁଦାମରେ ତ ବହୁତ ସାରା ଶାଢ଼ୀ ଭରିଛେ। ଏଟା ଦେଖୁନ୍, ଇଆଡ଼େ ବି ଶାଢ଼ୀ ମାନେ କେତେ ବଢ଼ିଆ ସଜେଇଛନ୍, କେତେ ବଢ଼ିଆ ବଢ଼ିଆ ସବୁ ଦାମିକିଆ ଶାଢ଼ୀ, କମ୍ ଦାମିକିଆ ଶାଢ଼ୀ, ସବୁ ପ୍ରକାର କଲେକ୍ସନ୍ ଗୁଟେ ଜାଗାନୁ ଆପଣ ନେଇପାରବେ, ଖାସ୍ ବରଗଡ଼ ସହରନୁ। ତ ଯାଉଁ ତାଙ୍କରନୁ ପଚରାମା। ତ ନାନୀ, ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ଜୁହାର। ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନକେ ସମସ୍ତଙ୍କୁ ସ୍ୱାଗତ। ଆମର ଆଡ୍ରେସଟା ହେଲା ବରଗଡ଼ ଭଟଲି ଛକରେ ଶର୍ମା ଗଲି। ଶର୍ମା ଗଲି। ଶର୍ମା ଗଲିରେ ଆମର ଦୁକାନଟା ଅଛେ। ଦୁକାନଟା ଅଛେ। ହଁ। ଯେନ୍ଟା କି ତାର୍ ମାନେ ବିଶାଲ ମେଗା ମାର୍ଟ ବ୍ୟାକ୍ ସାଇଡ୍ ରେ ଏଟା ଅଛେ ନାଇଁ? ହଁ, ବିଶାଲ ମେଗା ମାର୍ଟ ବ୍ୟାକ୍ ସାଇଡ୍ ରେ କିଶୋରୀ ନର୍ସିଂ ହୋମ୍ କେ ଆସବେ ବେଲେ, କିଶୋରୀ ନର୍ସିଂ ହୋମ୍ ଚାଲିକେ ଆସବେ ବେଲେ 5 ମିନିଟ୍ ଲାଗବା। ସବୁ ଆଡୁ ରାସ୍ତା ଅଛେ ନାଇଁ? ସବୁ ଆଡୁ ଅଛେ, ପୁରା ସେଣ୍ଟର ଜାଗା ଏ। ଆପଣମାନେ ଆସିକରି ଫୋନ କରବେ ବେଲେ ବି ଆମେ ଆରାମ ସେ ରିସିଭ କରି ଯେନ୍ ମାନେ ଦେଖୁନ୍ ବାହାରୁ ଆସବେ କି ଦୁରିଆନୁ ଆସବେ, ସେମାନେ ଯଦି ରାସ୍ତା ଜାନି ନା ପାରନ୍ ବେଲେ ଇ ଯେ ନମ୍ବର ଦିଆ ହେଇଛେ, ଉପରେ ଯେ ନମ୍ବର ଦିଆ ହେଇଛେ, ଏ ନମ୍ବର କେ କଲ୍ କରବେ ବେଲେ ନିଜେ ଯାଇକରି ରିସିଭ କରି କରି ଆନବେ। ଆଉ ଆପଣଙ୍କୁ ଇ ଶାଢ଼ୀ ମାନେ ସବୁ କଲେକ୍ସନ୍ ଯେନ୍ଟା ଦେଖା ହେଇଛେ, ସେଟା ଆପଣ ମାନେ ଆସିକରି ନେଇ ପାରବେ। ଏଟା ତ ଯେନ୍ ମାନେ ଦୁକାନ କେ ଆଇବେ, ଆର ଯେନ୍ ଅନଲାଇନ ମଗାଲେ ବି ପଠାସନ୍ କି ନାଇଁ? ହଁ, ଅନଲାଇନ ମଗାଲେ ବି ଆରାମ ସେ ସ୍କ୍ରିନଶଟ ଦେବେ, ଆମେ ସ୍କ୍ରିନଶଟ ଦେଲେ ଫଟୋ ଭିଡିଓ ସାଙ୍ଗେ ସାଙ୍ଗେ ଆମେ ରିପ୍ଲାଏ ଦେସୁଁ, ପଠାସୁଁ। ସାଙ୍ଗେ ସାଙ୍ଗେ ସେ ଫଟୋ ସାଙ୍ଗେ ସାଙ୍ଗେ, ହଁ। ଦେଖो, ଯଦି ଆପଣ ମାନେ ଯେନ୍ଟା ଇହାନି ସ୍କ୍ରିନଶଟ କରି ପଠାବେ, ସେଥିର୍ ପୁରା ଫୁଲ୍ ଫଟୋ ହଉ କି ଭିଡିଓ ହଉ ଆପଣଙ୍କୁ ପଠାବେ। ତାରପରେ ଆପଣଙ୍କୁ ଯଦି ପସନ୍ଦ ଲାଗଲା ବାଦ ଆଡ୍ରେସ ପେମେଣ୍ଟ ଦେଇଦେବେ, ଆପଣଙ୍କୁ ଶାଢ଼ୀଟା। ଆପଣ ମାନେ ଯେନ୍ଟା ସ୍କ୍ରିନଶଟ ଦେବେ, ସେ ଟାଇପ ରେ ଗୁଟେ ଦୁଇଟା ଫଟୋ ପଠାଉନ୍ ବେଲେ ଆମେ ପଠେଇ ପାରମୁ, ବାକି ଇ ରେଟ୍ ରେ ଫଟୋ ପଠାଉନ୍ ବେଲେ ହେଟା ସୁବିଧା ନାଇଁ। ହେଟା ସୁବିଧା ତ କିଏ ନାଇଁ ଦେବା। ନାଇଁ, ନାଇଁ ପାରେ। ବହୁତ ଲୋକ ହେନ୍ତା କହୁଛନ୍। ଯେନ୍ ଶାଢ଼ୀଟା ଆପଣ ମାନେ ପଠାବେ, ସେ ଶାଢ଼ୀ ଆପଣଙ୍କୁ ପୁରା ଫଟୋଟା ଦିଆହେବା। ହଁ। ତ ଇଟା ହେଲା ଦେଖୁନ୍ ଅନଲାଇନ ର ପ୍ରୋସେସ, ଘିନବାର ପ୍ରୋସେସ। ତ ଆଜିକା କାଣା କାଣା ଦେଖମା ଆମର ଭିଡିଓରେ? ଆଜିକା ଅଛେ ସିଙ୍ଗଲ ବର୍ଡର, ଡବଲ ବର୍ଡର, ସବୁ ବିହାଘରିଆ ଲାଗି। ବେଷ୍ଟ ବେଷ୍ଟ କଲେକ୍ସନ ମାନେ। ହଁ, ସବୁ ବେଷ୍ଟ କଲେକ୍ସନ। ନୂଆ ନୂଆ ଡିଜାଇନ ମାନେ। ବିହାଘରିଆ କଲେକ୍ସନ ସବୁ। ସବୁ ବିହାଘରିଆ କଲେକ୍ସନ, ଭାଇରାଲ ଡିଜାଇନ ସମ୍ବଲପୁରୀ ଶାଢ଼ୀ। ସବୁ, ହଁ, ବ୍ଲାଉଜ ୱାର୍କ ଉପରେ ସବୁ ଯେନ୍ତାଟା ବୋଲବେ ସେନ୍ତାଟା ଅଛେ। ବେଷ୍ଟ ବେଷ୍ଟ କଲେକ୍ସନ ଯେଟା। Best best. ଦେଖୁନ୍ ସାର୍, ଘିନବାର ମନ ଲାଗବା। ହଁ, ହଁ, ପୁରା। ଦେଖୁନ୍ ସାର୍। ରେଟ୍ କେନ୍ତା ଦେସନ୍, ଶସ୍ତା କି ମହଙ୍ଗା? ରେଟ୍ ପୁରା ରିଜନେବଲ ଲାଗବା ଆପଣମାନଙ୍କୁ। ପୁରା ହୋଲସେଲ ରେଟ୍ ତ? ପୁରା ହୋଲସେଲ ରେଟ୍। ଦେଖୁନ୍, ଯେନ୍ଟା ତମେ ଝନେ ଧୁରିଆ ନୁ ଆଇଲେ ତାକେ ପୁଷାବା ତ? ହଁ, ବଢ଼ିଆ। ଦେଖୁନ୍, ଯଦି ଆପଣମାନେ ବି ଆଇବେ, ଯଦି ଧୁରିଆ ନୁ ଆଉଛନ୍ ବେଲେ ବି ହେନ୍ତା ପୁଷାବା, ହେନ୍ତା ରେଟ୍ ଆପଣମାନେ ବରଗଡ଼ ସହର ନୁ ଘିନବାର୍ ଲାଗି ପାଇବେ, ଆଉ ଆପଣ କାହିଁ ଯିବାର ନାଇଁ ପଡ଼େ। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା ବରଗଡ଼ ସହର ନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। କେନ୍ଟା ଦେଖମା? ଦେଖୁନ୍, ଏଟା ଷ୍ଟାର୍ଟିଂ ପ୍ରାଇସ୍ ଆମରଟା ସମ୍ବଲପୁରୀ ଶାଢ଼ୀ। ଷ୍ଟାର୍ଟିଂ ଯେନ୍ଟା ତାର ଆରମ୍ଭ। ହଁ, ହଁ। ଏଟା ହେଲା ଦେଖୁନ୍ ଆଞ୍ଚଲ। ହଁ, ଗୁଟେ ଏଟା ସାମ୍ପଲ ଦେଖଉଛେଁ, ଯେତକିଟା ବେଲେ ଏଟା ମିଲିଯିବା। ଯେତକିଟା ବେଲେ ମିଲିଯିବା। ହଁ, 700 ଟଙ୍କା ଆସବା ଏଟା। ମାତ୍ର 700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ହଁ। ଏଟା ଆସିଯିବା 1100। 1100 ଟଙ୍କାରେ ଦେଖୁନ୍। ହଁ, ଗୁଟେ ଗୁଟେ ଦେଖଉଛେଁ। କଲର ମାନେ ଆଭେଲେବଲ। ଏଟାର କଲର ମାନେ, ଆଉ ଏଟାର ଷ୍ଟକ୍ ମାନେ ସବୁ ଆଭେଲେବଲ ଅଛେ। ଦେଖୁନ୍ ଏଟା। 1100 ସେଟା। 1100 ଟଙ୍କା ଆସିଯିବା। ତାରପରେ ଦେଖୁନ୍, ଏଟା ଗୁଟେ ଦେଖୁନ୍ ପର୍ପଲ କଲରରେ କେତେ ବଢ଼ିଆ ବାନ୍ଧ କାମ ହେଇଛେ। ବଢ଼ିଆ। ଆଞ୍ଚଲ ବି ବଢ଼ିଆ ଅଛି। ଦେଖୁନ୍, ଏଟା ହେଲା ଆଞ୍ଚଲ। ଆର ତାର ବଡିରେ ଦେଖୁନ୍। ଏଟା ଆସବା 2500। ମାତ୍ର 2500 ଟଙ୍କାରେ। ଏଇଟା ଦେଖୁନ୍। କେତେ ବଢ଼ିଆ କଲର। ପୁରା ଘର ଘର ଡିଜାଇନ ଅଛି। ଦେଖୁନ୍, ରାମା ଗ୍ରୀନ କଲର ସେ ବଡ଼ ଶାଢ଼ୀ ଲଗାଇ ଦେଇଛେ। ଏଟା ହେଲା ଆଞ୍ଚଲ। ଆର ବଡିରେ ଦେଖୁନ୍ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଟା ଆସବା 2600। 2600 ଟଙ୍କାରେ ଦେଖୁନ୍, ସେ 4-5 ହଜାର ଟଙ୍କା ଶାଢ଼ୀ ବି ଦିଛେ, ଲେକିନ୍ ମାତ୍ର 2600 ଟଙ୍କା ଦେଖୁନ୍। ଖାସ୍ ବରଗଡ଼ ସହରରେ ଆପଣମାନେ ଘିନି ପାରବେ ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ, ଯେନ୍ଟା କି ଅଛେ ବରଗଡ଼ ସହର ଭଟଲି ଛକରେ ତାଙ୍କର ଦୁକାନଟା। 2500। ଏଇଟା ଦେଖୁନ୍, ମାତ୍ର 2500 ଟଙ୍କା। ଡବଲ ବର୍ଡରରେ ଆସିବ, ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ, ଡବଲ ବର୍ଡରର ଶାଢ଼ୀ ଦେଖୁନ୍। ଏଟା ଆସବା 3000 ଟଙ୍କା ମାତ୍ର। ମାତ୍ର 3000 ଟଙ୍କାରେ ଦେଖୁନ୍ ଡବଲ ବର୍ଡର ଶାଢ଼ୀ। ତାଙ୍କର ଆଡ୍ରେସଟା ଫେର୍ କହି ଦଉଛେ, ଡକ୍ଟର ଏସ୍ ଏଲ୍ ଶର୍ମା ଗଲି, ତୁଳସୀ ନଗର, ଭଟଲି ଛକ, ବରଗଡ଼। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଉ ତାଙ୍କର ଦୁକାନର ନାଁ ହେଲା ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ। ଦେଖୁନ୍, ବ୍ଲାଉଜ ପିସ୍ ବି ଆସି ଯାଉଛେ। ମାତ୍ର 2700 ଟଙ୍କା। ମାତ୍ର 2700 ଟଙ୍କା। ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ପୁରା ଚଏସ୍ କରି କରି ରଖିଛନ୍। ଯେନ୍ ଶାଢ଼ୀ ମାନେ ଦେଖାବେ ଆପଣମାନେ ଘିନବାର ମନ ନାଇଁ ଥିଲେ ବି ଘିନି ନେଇଯିବେ। ବହୁତ ବଢ଼ିଆ ବଢ଼ିଆ ୟୁନିକ୍ ଡିଜାଇନ। ଆଉ ତାକର୍ନୁ ବହୁତ ପସନ୍ଦ କରସନ୍ ସମସ୍ତେ ଶାଢ଼ୀ ଘିନବାର ଲାଗି। ଆପଣମାନେ ରେଟ୍ ବି ଜାନୁଥିବେ, ତାକର୍ନୁ ବହୁତ ଶସ୍ତାରେ ମିଲି ଯାଏସି। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍। ଏଟା ଆସବା 2800। ଏଇଟା ଦେଖୁନ୍, ମାତ୍ର 2800 ଟଙ୍କାରେ ଆପଣ ଘିନି ପାରବେ। ତାରପରେ ଦେଖୁନ୍, ଲାଇଟ୍ କଲର ଗୁଟେ ଅଛେ, ଏଇଟା ଦେଖୁନ୍ ବ୍ଲୁ କଲର ଆଞ୍ଚଲ ଥିଲା, ବଡି ଦେଖୁନ୍ କେତେ ବଢ଼ିଆ ଲାଇଟ୍ ଆଉ ବ୍ଲୁ କଲର କମ୍ବିନେସନ ଅଛି। ଯୁଡ଼ି ଆସିଯିବା ଏଟା। କେତେ ଆସବା? ଯୁଡ଼ି ବି ଆସବା 2800 ଟଙ୍କା ମାତ୍ର। ଏଟା ଯୁଡ଼ା ବି ଆସିଯିବା ଦେଖୁନ୍, 2800 ଟଙ୍କାଟା, ଦୁଇ ଦୁଇ ପିସ୍ ପାଇଲେ ବି ମିଲିଯିବା 2800 ଟଙ୍କାରେ। ଆପଣଙ୍କୁ ଯଦି ଅନଲାଇନ୍ ଅର୍ଡର କରବାର୍ ଲାଗି ଚାହୁଁଛନ୍ ବେଲେ ଯେନ୍ ଶାଢ଼ୀଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ୍‌ଟା ପଠେଇକି ଅର୍ଡର କରୁନ୍। ଏଇଟା ଦେଖିଲେ ଆଞ୍ଚଲ ଆଉ ବଡିଟା ଦେଖୁନ୍ କେତେ ସୁନ୍ଦର ଦିଶୁଛେ। କେତେ ବଢ଼ିଆ କଲର ଅଛି। ଏତାର ବି ଦେଖୁନ୍, ଯୁଡ଼ା ଯୁଡ଼ା ମିଲିଯିବା। ବିହାଘରିଆ ଲାଗି ଯେନ୍ ମାନେ ଖୋଜୁଛନ୍, ଦେଖୁନ୍, କମ୍ ଦାମରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ। ଏଟା ବି 2800। ଏଟା ବି 2800 ଟଙ୍କା। ଦେଖୁନ୍ କେତେ ବଢ଼ିଆ କାମ ହେଇଛେ, ଲେକିନ୍ ଦେଖୁନ୍ ରେଟ୍‌ଟା ମାତ୍ର 2800 ଟଙ୍କା। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆର ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ବି ଆସବା 2600 ଟଙ୍କା। 2600 ଟଙ୍କାରେ? 2600 ଟଙ୍କା। କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଫାଇନ୍ କ୍ୱାଲିଟି ପୁରା। ପୁରା ଧଡ଼ି ମାନେ ବି ଦେଖୁନ୍ କେତେ ସଫା ଦିଶୁଛେ, ଲେକିନ୍ ଦେଖୁନ୍ ରେଟ୍ ଶୁଣୁନ୍, ମାତ୍ର 2600 ଟଙ୍କାରେ କେନ୍ତା ଶାଢ଼ୀ ଆପଣମାନେ ଘିନି ପାରବେ। ଦେଖୁନ୍, ବରଗଡ଼ ସହର ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ, ଯେନ୍ଟା କି ଅଛେ ଭଟଲି ଛକ, ଡକ୍ଟର ଏସ୍ ଏଲ୍ ଶର୍ମା ଗଲିରେ ଅଛେ, ତୁଳସୀ ନଗର, ଭଟଲି ଛକ, ବରଗଡ଼। ଏଇଟା ହେଲା ଆଞ୍ଚଲ। ଆଉ ବଡିଟା ଦେଖୁନ୍, ହାଫ୍ ହାଫ୍‌ରେ ଅଛେ। ଏଟା ଆସବା 2700। 2700 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଡିଜାଇନ, ମାତ୍ର 2700 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ବହୁତ ବଢ଼ିଆ ବଢ଼ିଆ କ୍ୱାଲିଟି ଦେଖୁନ୍, କେନ୍ସି ଶାଢ଼ୀ ଆପଣମାନେ ବାଉନି ନା ପାରନ୍। ସବୁ ବଛା ବଛା ଶାଢ଼ୀ, ଯେନ୍ଟା ଦେଖବେ ସେଟା ହିଁ ପସନ୍ଦ ଲାଗବା। ଏଇଟା ଦେଖୁନ୍ ଆଞ୍ଚଲ। ଏଟା ଆସବା ବ୍ଲାଉଜ ପିସ୍। ଏଇଟା ତାର ବ୍ଲାଉଜ ପିସ୍। ଆର ବଡିଟା ଦେଖୁନ୍। ଡବଲ ବର୍ଡର। ଦେଖୁନ୍, କୋଣାର୍କ ଇଏରେ ଅଛି। ଡବଲ ବର୍ଡରରେ ଅଛି। ଦେଖୁନ୍, ଏଟା କେତେ ବଢ଼ିଆ ଡିଜାଇନରେ ଅଛି। ଏଟାର ଦାମ କାଣା ଆସବା? 4800 ଟଙ୍କା। ମାତ୍ର 4800। ଦେଖୁନ୍, ଡବଲ ବର୍ଡରର ସମ୍ବଲପୁରୀ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଡିଜାଇନଟା। ଏଟା ଦେଖୁନ୍, ଇହାନି ତ ଏଟା ଟ୍ରେଣ୍ଡିଂରେ ଅଛେ ଦେଖୁନ୍। ସେ ଜଏଣ୍ଟ ସପ୍ତା ବାଇ ଦିଶୁଛେ ଦେଖୁନ୍, ଜଏଣ୍ଟ ଏଟା ଦେଖୁନ୍ ସେ। ପୁରା ବଡ଼ ଶାଢ଼ୀର ଡିଜାଇନ ଅଛି, ପୁରା 10,000 ଟଙ୍କିଆ ଶାଢ଼ୀରେ ଯେନ୍ତା ଯେନ୍ତା ଡିଜାଇନ ଅଛି ଦେଖୁନ୍, ହଁ, ପୁରା ହେନ୍ତା। ଆଞ୍ଚଲଟା ବି ପୁରା ବଢ଼ିଆ ଅଛି ଦେଖୁନ୍। ବଢ଼ିଆ ଅଛି ଆଞ୍ଚଲ। ବ୍ଲାଉଜ ପିସ୍ ବି ଆସିଯିବା। ଏଟା ରେଟଟା ହଉଛେ ମାତ୍ର 4800 ଟଙ୍କା। 4800। ଦେଖୁନ୍, ଏଟା ସ୍କୋୟାର ବାଲା ଡିଜାଇନ ମିଲେ ନା, ଖୁଜବେ ବେଲେ ବି ଦେଖୁନ୍, ମାତ୍ର 4800ରେ ଦେଖୁନ୍, ଡବଲ ବର୍ଡରରେ ଫେର୍ ଅଛେ। ରେଟ୍ ବି ଦେଖୁନ୍ ବହୁତ ଶସ୍ତା ଅଛେ, ଶାଢ଼ୀର ବି ନମ୍ବର 1 କ୍ୱାଲିଟି ଅଛେ। ଜଲଦି ଜଲଦି ବୁକିଂ କରୁନ୍, ନା ତ ଷ୍ଟକ୍ ମାନେ କାହିଁ ନା ପାନ୍। ଆର୍ ଡିଜାଇନ ମାନେ ଟିକେ ଦେଖୁନ୍, ଏଟା ବି ଦେଖୁନ୍ ଡବଲ ବର୍ଡରର, ଏଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ୟେଲୋ, ଗ୍ରୀନ ଆଉ ଲାଇଟ୍ କଲର କମ୍ବିନେସନରେ ଅଛେ। ଏଟା ଆସବା 5500 ଟଙ୍କା। 5500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଡବଲ ବର୍ଡର, କେନ୍ତା କଲରଫୁଲ ହେଇଛେ ଦେଖୁନ୍। ଏଇଟା ଦେଖୁନ୍, ସପ୍ତା ବାଲା ଡିଜାଇନଟେ। ବଢ଼ିଆ, ତାର ଆଁଚଲ ବି ବଢ଼ିଆ, ପୁରା ବଡ଼ ଆଁଚଲ ଦେଇଛେ। ଏଇଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିରେ ଦେଖୁନ୍। 5700 ଟଙ୍କା। 5700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସପ୍ତା ଡିଜାଇନ। ମୁଇଁ ତ 6-7 ହଜାର ଟଙ୍କା କହେବି କେଁ ବୁଝିଲି। ଦେଖୁନ୍ ଯେନ୍ ରେଟ୍ ଆର୍ ଯେନ୍ ଶାଢ଼ୀ ଦଉଛନ୍, ମୁସ୍କିଲ ହେ। ଦେଖୁନ୍ ବହୁତ ଶସ୍ତା, ପୁରା ହୋଲସେଲରୁ ବି ଶସ୍ତା ଦାମରେ ଦେଖୁନ୍ ଆପଣମାନେ। ଶାଢ଼ୀ କେନ୍ତା ଲାଗୁଛେ ଦେଖୁନ୍। ବରଗଡ଼ ସହରନୁ ଖାସ୍ ଘିନି ପାରବେ, ଯେନ୍ଟା କି ଅଛେ। ସିଙ୍ଗଲ ବର୍ଡର ମାଛ ଧଡ଼ି। ଦେଖୁନ୍। ଏଇଟା ହେଲା ଆଁଚଲ। ଆଁଚଲଟା। ଏଟା ହଉଛେ ଫୁଲ। ସିଙ୍ଗଲ ବର୍ଡର ମାଛ ଧଡ଼ି, ଏହାନି ଇନ୍ତା ଟ୍ରେଣ୍ଡିଂରେ ଚାଲିଛେ। ହଁ, ଟ୍ରେଣ୍ଡିଂରେ ଚାଲିଛେ। ଏହାନି ବହୁତ ପସନ୍ଦ କରୁଛନ୍ ଏଇଟା। ବଢ଼ିଆ, 5500 ଟଙ୍କା ମାତ୍ର। ଦେଖୁନ୍, ରେଟ୍ ବି ଶୁନୁନ୍, କେତେ ଶସ୍ତା ଦେଖୁନ୍, ମାତ୍ର 5500 ଟଙ୍କାରେ ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ଆପଣମାନେ ଘିନି ପାରବେ। ତାରପରେ ଦେଖମା, ଏଇଟା ଗୁଟେ ବି ଦେଖୁନ୍। Double border. Double border. Fine quality ପୁରା। ପୁରା ଫାଇନ୍ କ୍ୱାଲିଟିର ଡବଲ ବର୍ଡର, ଯେନ୍ଟା ତାର ଏକ ନମ୍ବର ଡବଲ ବର୍ଡର ନା। ଆଁଚଲ ବି ଦେଖୁନ୍, ଗୁଟେ ୟୁନିକ୍ ଡିଜାଇନ ଅଛେ ଆଁଚଲ। ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ପିସ୍ ଫେର୍ ୱାର୍କ। ୱାର୍କ ଅଛେ। ଆଉ ବଡିଟା ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ଏଟା ଆସବା ମାତ୍ର 6300 ଟଙ୍କା। 6300 ଟଙ୍କା ଦେଖୁନ୍, ଡବଲ ବର୍ଡରର ଏକ ନମ୍ବର କ୍ୱାଲିଟି ବାଲା ଡବଲ ବର୍ଡର ଆପଣମାନେ ଘିନି ପାରବେ। ସିଙ୍ଗଲ ବର୍ଡର ଏହାନି ବହୁତ ପସନ୍ଦ କରସନ୍ ଲୋକ, ଦେଖ। ଯାହାକେ ଦେଖିଲେ ପହଲା ତ ସିଙ୍ଗଲ ବର୍ଡର ମାଗୁଛନ୍ ସବୁ। ବହୁତ ଆସିଛେ ନୂଆ ନୂଆ ଡିଜାଇନରେ। ଆଁଚଲଟା ବି କେତେ ବଢ଼ିଆ ଅଛି ଏଟାରେ। ଆଁଚଲ ବି ଦେଖୁନ୍, କେତେ କ୍ୱାଲିଟି ବାଲା କାମ ହେଇଛେ। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। ଆସବା 7000 ଟଙ୍କା। ମାତ୍ର 7000 ଟଙ୍କା। ଦେଖୁନ୍, ସିଙ୍ଗଲ ବର୍ଡରର କେନ୍ କ୍ୱାଲିଟି ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ପୁରା ଏକ ନମ୍ବର କ୍ୱାଲିଟିର। ସିଙ୍ଗଲ ବର୍ଡର, ନୂଆ ଡିଜାଇନ ଉପରେ ଅଛି ଦେଖୁନ୍। ଏଇଟା ଦେଖୁନ୍, ଏଇଟା ଆଁଚଲ ଦେଖୁନ୍। ବ୍ଲାଉଜ ପିସ୍ ବି ଆସିଯିବା ଏଥିରେ। ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍। ଆଉ ବଡିଟା ଦେଖୁନ୍। ଏଟା ସବ 5700 ଟଙ୍କା। 5700। ଦେଖୁନ୍, କେନ୍ କ୍ୱାଲିଟି ଆର୍ କେନ୍ ଲେଭେଲର ଡିଜାଇନରେ। ଆପଣମାନେ ଏଟା ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ଘିନି ପାରବେ। ଅନଲାଇନ୍ ମଗାବାର ପ୍ରୋସେସ୍ ବତେଇ ଦେଇଛେଁ ଭିଡ଼ିଓ ଷ୍ଟାର୍ଟିଂରୁ, ଫେର୍ କହି ଦଉଛେଁ। ଯେନ୍ ଶାଢ଼ୀ ପସନ୍ଦ ଲାଗଲା, ସ୍କ୍ରିନଶଟ କରବେ, ଉପରେ ଦେଇଥିବା ନମ୍ବର ସ୍କ୍ରିନଶଟ ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ଅର୍ଡର କରବେ। ଏଟା ଦେଖୁନ୍, ଆଁଚଲ ଦେଖୁନ୍, କେତେ ହେଭି କାମ। ଏଥିରେ ବ୍ଲାଉଜ ପିସ୍ ୱାର୍କ ଅଛି ଦେଖୁନ୍। ବ୍ଲୁ କଲରର ଶାଢ଼ୀ ଆର୍ ତାର ସାଙ୍ଗେ ସାଙ୍ଗେ ଦେଖୁନ୍ ଲାଲ କଲରର ଧଡ଼ି ଯେନ୍ ଅଛେ, ଧଡ଼ି କମ୍ ଯେନ୍ ହେଇଛେ, ସେଥିଲାଗି ବୋଲି ଆଉ ଟିକେ ଏକ୍ସଟ୍ରା ପସନ୍ଦ ଦିଶୁଛେ। ଦେଖୁନ୍ କେତେ ବଢ଼ିଆ ସ୍କୋୟାରର ଡିଜାଇନ। 6500 ଟଙ୍କା। ମାତ୍ର 6500ରେ ଦେଖୁନ୍ କେନ୍ ଡିଜାଇନର ଦେଖୁନ୍ ଶାଢ଼ୀ ଆପଣମାନେ ଘିନବାର୍ ଲାଗି ପାଇବେ। ଖୁଜି ଖୁଜି ବି ଆସବେ ତାକର ଦୁକାନକେ, ଯେନ୍ତା ଯେନ୍ତା ଡିଜାଇନ ଯେତ୍କି ଯେତ୍କି ଶସ୍ତାରେ ଦଉଛନ୍ ଦେଖୁନ୍। ତାରପରେ ଦେଖୁନ୍ ଇଟା 10 ଇଞ୍ଚି ଧଡ଼ି, ଇଟା ବି ଇହାନି ବହୁତ ଟ୍ରେଣ୍ଡିଂରେ ଚାଲିଛେ। ଇଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡିଟା ଦେଖୁନ୍। ଫୁଲ ବଡି। ଇଟା ଆସବା 6500 ଟଙ୍କା। 6500 ଟଙ୍କାରେ ଦେଖୁନ୍ 10 ଇଞ୍ଚି ବାଲା ଆପଣମାନେ ଶାଢ଼ୀ ନେଇ ପାରବେ। 6500 ବେଲେ ନାଇଁ? 6500। ଏଇଟା ବି ଗୁଟେ ଦେଖୁନ୍, କେତେ ସୁନ୍ଦର ଦିଶୁଛେ, କେତେ ସଫା ଦିଶୁଛେ ଶାଢ଼ୀଟା। ବହୁତ ୟୁନିକ୍ ଲାଗୁଛେ ଦେଖୁନ୍, ଆର୍ ତାର ଧଡ଼ି ମାନେ ବି ଦେଖୁନ୍ କେତେ ଫିନିସିଂ ଅଛେ। ଏଟା ଦେଖୁନ୍, ଏଇଟା ହେଲା ଆଁଚଲ। ଆଁଚଲଟା। ଏଟା ଆସିଯିବା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍ ଏଠି। ଆର୍ ବଡିଟା ଦେଖୁନ୍, କେନ୍ କ୍ୱାଲିଟି ଦେଖୁନ୍, ପୁରା ୟୁନିକ୍। ମୁଇଁ ବି ପହଲା ଦେଖୁଛେଁ ଶାଢ଼ୀ ଯେନ୍ତା ଦିଶୁଛେ, ଦୀପ ବାଲା କାମ। ପୁରା ବଢ଼ିଆ ଅଛି। ଶଙ୍ଖ ଦୀପ ହେଇକରି ପୁରା କେତେ ସୁନ୍ଦର ଦିଶୁଛେ। ଏଟା ଦାମ କାଣା ଆସବା? 8200 ଟଙ୍କା। 8200 ଟଙ୍କାରେ ଦେଖୁନ୍। ତାରପରେ ଦେଖୁନ୍, ସପ୍ତା ଗୁଟେ ଅଛେ ଦେଖୁନ୍, ଧଡ଼ି ଭିତରେ, ମାଛ ଧଡ଼ି ଭିତରେ, ରାମା ଗ୍ରୀନ କଲର ଦେଖୁନ୍, ଇହାନି ଦେଖୁନ୍, ଇ ଧଡ଼ି ବାଲା ବି ବହୁତ ଟ୍ରେଣ୍ଡିଂରେ ଚାଲିଛେ ଦେଖୁନ୍ ଏଟା। ଆଁଚଲ ବି ଦେଖୁନ୍ କେତେ ସୁନ୍ଦର ହେଇଛେ। ଆଁଚଲଟା। ଆର୍ ତାର ବଡିଟା ଦେଖୁନ୍। ଫୁଲ ବଡିଟା। କେତେ ସାଇନିଂ ଆସିଛି, କେତେ ବଢ଼ିଆ କାମ, ପୁରା ବାନ୍ଧ କାମ ହେଇଛେ ପୁରା। 8000 ଟଙ୍କା। ମାତ୍ର 8000 ଟଙ୍କାରେ ଆପଣ ଘିନି ପାରବେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନର ଶାଢ଼ୀ ଦେଖୁନ୍। ଯେନ୍ ଶାଢ଼ୀ ଦେଖବେ ସେଟା ହିଁ ପସନ୍ଦ ଲାଗିଯିବା। କେନ୍ଟା ଘିନବି, କେନ୍ଟା ଘିନବି ବୋଲି କନଫ୍ୟୁଜ ହେଇଯିବେ, ଲେକିନ୍ ଦେଖୁନ୍ ଆପଣମାନେ ଯେନ୍ଟା ଘିନବେ ସାଙ୍ଗେ ସାଙ୍ଗେ ସ୍କ୍ରିନଶଟ କରି ବୁକିଂ କରୁନ୍, ନା ତ ଏଟା ପୁରା ଦେଖୁନ୍ ସାରି ଆଉଟ ଅଫ୍ ଷ୍ଟକ୍ ହେଇଯିବା। ସବୁ ଭାଇରାଲ ଡିଜାଇନ ଶାଢ଼ୀ ଅଛେ। ବ୍ଲାଉଜ ପିସ୍ ଦେଖୁନ୍। ଏଟା ଆଁଚଲ, ତାର ବ୍ଲାଉଜ ପିସ୍ ଦେଖଲେ। ଫୁଲ ବଡିଟା। ଆର୍ ତାର ବଡିଟା ଦେଖୁନ୍, ବ୍ଲୁ ଆର୍ ରାମା ଗ୍ରୀନର କମ୍ବିନେସନ ଅଛେ ଦେଖୁନ୍। ମାତ୍ର 6500 ଟଙ୍କା। 6500ରେ କେନ୍ କ୍ୱାଲିଟିର ଶାଢ଼ୀ ଟିକେ ଦେଖୁନ୍। ବିଶ୍ୱାସ ନାଇଁ ଲାଗେ ଏନ୍ତା ଶାଢ଼ୀ ଏତ୍କି ଶସ୍ତାରେ ମିଲୁଛେ ବୋଲି। ତାରପରେ ଦେଖମା। କେତେ ବଢ଼ିଆ ଲାଗୁଛେ ଶାଢ଼ୀ। କେତେ ବଢ଼ିଆ ଲାଗୁଛେ। ବିହା ଲାଗି ବହୁତ ବଢ଼ିଆ। ହାତୀ ଡିଜାଇନ, ଏଟା ବି ଏତ୍କି ଡିମାଣ୍ଡିଂ ଶାଢ଼ୀ ଯେ ପୁରେ ନାଇଁ ଦେଖୁନ୍, ଯାହା ହେଲେ ବି ହେଲେ ଦେଖୁନ୍, ତାଙ୍କର୍ ମିଲୁଛେ। ଆଁଚଲ। ଏଥିରେ ଫିର୍ ବ୍ଲାଉଜ ୱାର୍କ ଆସିଯିବା। ବ୍ଲାଉଜ ପିସ୍ ୱାର୍କ ବାଲା ଏଟା। ଆର୍ ବଡିରେ ଦେଖୁନ୍, ହାତୀ ଦେଖୁନ୍, କେତେ ଫିନିସିଂରେ ଅଛେ ହାତୀ। ଆର୍ ଦେଖୁନ୍, 2 2 4 2 6 ଧଡ଼ି ବାଲା, ୟେଲୋ ଆଉ ଇତିର କମ୍ବିନେସନରେ ଅଛେ, ରାମା ଗ୍ରୀନ କମ୍ବିନେସନରେ ଅଛେ। ତାର ଦାମ କାଣା ଆସବା? ମାତ୍ର 8000 ଟଙ୍କା। 8000 ଟଙ୍କାରେ ଦେଖୁନ୍, ହାଇ କ୍ୱାଲିଟିର, ହାଇ ପୁରା ଡେଫିନେସନର ଶାଢ଼ୀ ମାନେ। ଆଚ୍ଛା। ତାରପରେ ଏଟା ଗୁଟେ ଦେଖୁନ୍। ଆଞ୍ଚଲ ବି ବଢ଼ିଆ। ଏଟା ହେଲା ଆଞ୍ଚଲ। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ପାଞ୍ଚ ଧଡ଼ି ବାଲା ଶାଢ଼ୀ। ଆର୍ ଦେଖୁନ୍, ଏଇଟା ସବୁ ଭିତରେ ଦେଖୁନ୍, ହରିଣ ଏନ୍ତା ମାନେ ସବୁ କାମ କରିକି କେତେ ବଢ଼ିଆ ଦିଶୁଛି। ତାର ଦାମ କେତେ? 7500 ଟଙ୍କା। 7500 ଟଙ୍କା। ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, କେତେ ଶସ୍ତାରେ ତାଙ୍କର ମିଲୁଛେ। ଆପଣମାନେ ବରଗଡ଼ ସହର ନୁ ଆପଣମାନେ ଘିନବାର୍ ଲାଗି ପାଇବେ, ଆପଣଙ୍କୁ ଆଉ କାହିଁ ଯିବାର ବି ନା ପଡ଼େ। ବରଗଡ଼ ସହର ନୁ ଥାଇକରି ଆପଣମାନେ ବରଗଡ଼ ଘିନି ପାରବେ। ଦେଖୁନ୍, ଏଟା ହେଲା ଆଞ୍ଚଲ। ଆପଣଙ୍କୁ ଖାଲି ଏଇଟା ଗୁଟେ ଆଇଡିଆ ଦିଆ ହଉଛେ, ଯେନ୍ଟା ମିଲସି ବୋଲେ। ଆପଣମାନେ ଘରକେ ଆଇବେ ବେଲେ ଆଉ ବି ବହୁତ ସାରା ଡିଜାଇନ ଦେଖି ପାରବେ। ଭିଡିଓରେ ତ ଲିମିଟେଡ୍ କଲେକ୍ସନ ଦେଖାସୁଁ। ଏଟା ଦେଖୁନ୍, ଜଏଣ୍ଟ ସପ୍ତା ବାଲା ଡିଜାଇନ ଅଛେ। କେତେ ବଢ଼ିଆ। ମାତ୍ର 7800 ଟଙ୍କା। 7800। ଦେଖୁନ୍, ଡବଲ ଧଡ଼ି ବାଲା ସପ୍ତା ବାଲା ଶାଢ଼ୀ। ଏଇଟା ଗୁଟେ କଲର ଦେଖୁନ୍, ଡବଲ କଲର ବାଲା ଶାଢ଼ୀ। ଗୁଟେ ସାଇଡ୍ ନୁ ଗୁଟେ କଲର ଦିଶୁଛି। ଦେଖୁନ୍, ଲହରିଆ ସପ୍ତା ଅଛେ। ଆଞ୍ଚଲ ବି ବହୁତ ବଢ଼ିଆ ଅଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ତାର ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ମାତ୍ର 7200 ଟଙ୍କା। ମାତ୍ର 7200 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ତାରପରେ ଦେଖୁନ୍, ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ବଡିରେ ଦେଖୁନ୍। 7200 ଟଙ୍କା। 7200 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ତାରପରେ ଦେଖୁନ୍, ଏଟା ଡବଲ ଲହରୀ ସପ୍ତା। କେତେ ବଢ଼ିଆ ଦିଶୁଛେ, ଡବଲ ଧଡ଼ି ଉପରେ ଅଛେ। କଲର କମ୍ବିନେସନ ବହୁତ ବଢ଼ିଆ। ବଢ଼ିଆ ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ବଡିରେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ବହୁତ ବଢ଼ିଆ ଦିଶୁଛେ। ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କାରେ ଦେଖୁନ୍, ଡବଲ ସପ୍ତା ବାଲା ଶାଢ଼ୀ। ଆର୍ ଇଟା ବି ଦେଖୁନ୍, ଇଟା ଗୁଟେ ବି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଡବଲ ମାଛ ଧଡ଼ି ଅଛେ। ଡବଲ ସପ୍ତା, ଦୁଇ ସାଇଡେ ଯୁଡ଼େ ସପ୍ତା ଅଛେ। ଇଟା ଦେଖୁନ୍, ଇଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍, କେତେ ବଢ଼ିଆ ଡିଜାଇନ ଅଛେ ଦେଖୁନ୍। ପୁରା ଦେଖୁନ୍, ଶାଢ଼ୀ ପସନ୍ଦ ଲାଗିବା। ଛୋଟ ଛୋଟ ପ୍ରିଣ୍ଟ ଉପରେ ଦେଖୁନ୍, କେତେ ବଢ଼ିଆ କାମ ଅଛେ। ଶାଢ଼ୀଟା ପୁରା ବହୁତ କ୍ୱାଲିଟି ଦିଶୁଛେ, ଫିନିସିଂ ବି ବହୁତ ଅଛେ। ତାର ଦାମ କାଣା ଆସବା? ଏଟା 7500। ମାତ୍ର 7500। ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ। ଆର୍ ଇଟା ଗୁଟେ ଦେଖୁନ୍, ଛଅ ଧଡ଼ିରେ ଅଛେ, ୟୁନିକ୍ ଡିଜାଇନ ଦେଖୁନ୍। ସବୁ ନାନୀର କଲେକ୍ସନ, ସବୁ ବେଷ୍ଟ ବେଷ୍ଟ କଲେକ୍ସନ, ଯେନ୍ଟା ଦେଖିବେ ସେଟା ହିଁ ପସନ୍ଦ ଲାଗୁଛେ। ଦେଖୁନ୍, ଏଟା ହେଲା ଆଞ୍ଚଲ। ଆର୍ ବଡିରେ ଦେଖୁନ୍, ବହୁତ ବଢ଼ିଆ ଦିଶୁଛେ, ଛଅ ଧଡ଼ିରେ ଅଛେ। 7800 ଟଙ୍କା। 7800 ଟଙ୍କା। ଦେଖୁନ୍, ସବୁ ସେଲିବ୍ରିଟି ଚଏସ୍ ଶାଢ଼ୀ ମାନେ, ଯେନ୍ଟା ଦେଖୁନ୍ ସେଠି ପସନ୍ଦ ଚଲବା, ସବୁ ଟ୍ରେଣ୍ଡିଂରେ ଯେନ୍ଟା ଚାଲିଛେ ଶାଢ଼ୀ ମାନେ। ଦେଖୁନ୍, ଏଟା ଦ୍ୱିପଟ ଡିଜାଇନର ଶାଢ଼ୀ, ସିଲ୍କ ଧଡ଼ିରେ ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ତାର ବଡିରେ ଦେଖୁନ୍, ବଢ଼ିଆ ଲାଗୁଛେ ପାଟ ଧଡ଼ିରେ। 6500 ଟଙ୍କା ଆସବା। 6500 ଟଙ୍କାରେ ଦେଖୁନ୍, ଆପଣ ଘିନି ପାରବେ। ତାରପରେ ଦେଖୁନ୍, ଏଟା ଗୁଟେ କେତେ ବଢ଼ିଆ ଲାଗୁଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ବଡି ଦେଖୁନ୍, କେନ୍ତା ବୀଣା ବଜେଇକରି କେନ୍ତା ଡିଜାଇନ, ଅରେଞ୍ଜ କଲର ଉପରେ ଅଛେ, ମାଛ ଧଡ଼ି ଅଛେ, ଧଡ଼ି କମ୍ ବି ଅଛେ। ତାର ଦାମ କାଣା ଆସବା? ଏଟା ଆସବା 8200 ଟଙ୍କା। 8200 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ଡବଲ। ତାରପରେ ଦେଖୁନ୍, ଡବଲ ଧଡ଼ି, ମାଛ ଧଡ଼ିରେ ଅଛେ। ଆର୍ କେନ୍ତା ବକ୍ସ ଭିତରେ କେନ୍ତା କାମ ମାନେ ହେଇଛେ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ, ଆପଣମାନେ ଘିନି ପାରବେ ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ। ଦେଖୁନ୍, ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍। ଏଟାର ପ୍ରାଇସ୍? 7200 ଟଙ୍କା। 7200 ଟଙ୍କାରେ କଲେକ୍ସନ ତାକର୍ନୁ କେତନି କେତେ ଅଛେ, ଲେକିନ୍ ଆମେ ଗୁଟେ ଭିଡିଓରେ ସବୁ ଦେଖାବାଟା ପସିବଲ ନାଇଁ ସେ। ଆପଣମାନେ ତାକର ଦୁକାନକେ ଭିଜିଟ କରୁନ୍ ଯେ ସବୁ କଲେକ୍ସନ ଦେଖି ପାରବେ। ଦେଖୁନ୍, କପଡ଼ା କେନ୍ତା ଲାଗୁଛେ ଦେଖୁନ୍। ପୁରା ଫାଇନ୍ କ୍ୱାଲିଟି। ପୁରା ପାଟ ଭାଇ ପୁରା। ଏଟା ଯଦି ଆପଣମାନେ ଦେଖି ନେବାର୍ ଲାଗି ଚାହୁଁଛନ୍, ତାକର ଦୁକାନକେ ଆସୁନ୍, ଆଉ ବି ଯେନ୍ଟା ଦେଖିବେ ସେଟା ହିଁ ପସନ୍ଦ ଲାଗିବା। ଦେଖୁନ୍, କେତେ ବଢ଼ିଆ କଲରରେ ଅଛେ, କେତେ ବଢ଼ିଆ ଦିଶୁଛେ। ତାର ଦାମ କାଣା ଆସବା? 5700 ଟଙ୍କା। ମାତ୍ର 5700 ଟଙ୍କା। ଦେଖୁନ୍, ଏଟା ବି ଆସିଗଲା ଗୁଟେ ଜଏଣ୍ଟ ସପ୍ତା, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ, ଆଉ ବଢ଼ିଆ ଦିଶୁଛେ। ଏଟା ଛଅ ଧଡ଼ି ବାଲା ଅଛେ, ଏଟା ହେଲା ଆଞ୍ଚଲ। ଆର୍ ବଡିରେ ଦେଖୁନ୍, ଗର୍ଜିୟସ୍ ଲାଗୁଛେ। ଏବେ ଆସବା 7200 ଟଙ୍କା। 7200 ଟଙ୍କାରେ। ମାନେ ଗୋଲ ଫୁଲରେ ଦେଖିଥିବେ, ଦେଖୁନ୍, ଏଇଟା ମାଛ ଧଡ଼ିରେ କେତେ ବଢ଼ିଆ ଲାଗୁଛେ ଯେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ସପ୍ତା ଡିଜାଇନ ରହୁଛେ। ଅଛି ଆଞ୍ଚଲଟା। ଏଟା ହେଲା ଆଞ୍ଚଲ। ଆଞ୍ଚଲ ବି ପୁରା ବଡ଼ ଆଞ୍ଚଲ ଦେଇଛେ। ପୁରା ଫାଇନ୍। ପୁରା ଫାଇନ୍ ଦିଶୁଛେ, ସପ୍ତା ବାଲା ପଶାପାଲି ଡିଜାଇନ ଅଛି। 4500 ଟଙ୍କା। 4500 ଟଙ୍କା ମାତ୍ର ଏଟା। ଦେଖୁନ୍। ଏଟା ଦେଖୁନ୍, ଏଟା ବି ଗୁଟେ 10 ଇଞ୍ଚି ଧଡ଼ିରେ ଅଛେ। ହଁ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲଟା, ବ୍ଲାଉଜ ୱାର୍କ ଅଛି, ଦେଖୁନ୍। ଏଥିରେ ବ୍ଲାଉଜ ପିସ୍‌ରେ ୱାର୍କ ଅଛି ଦେଖୁନ୍। କେତେ ସୁନ୍ଦର ଲାଗୁଛେ। ଆର୍ ବଡିରେ ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଏଟା ଆସବା 7500। 7500 ଟଙ୍କା ଦେଖୁନ୍, ପୁରା ଏତେ ବଢ଼ିଆ ସାଇନିଂ ହଉଛେ, ମାତ୍ର 7500 ଟଙ୍କାରେ। ତାରପରେ ଦେଖୁନ୍ ଏଟା, 3, 2, 5, ପାଞ୍ଚ ଧଡ଼ି ବାଲା ଶାଢ଼ୀ ଏଟା ଦେଖୁନ୍, ଲାଭା ଗ୍ରୀନ କଲର ଅଛି। ଆଞ୍ଚଲ ବି କେତେ ବଢ଼ିଆ ଅଛି ଦେଖୁନ୍। ଆଞ୍ଚଲ ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ଆର୍ ବଡିଟା ବି ଦେଖୁନ୍ କେତେ ବଢ଼ିଆ ଦିଶୁଛେ ଦେଖୁନ୍। ଆସବା 8000 ଟଙ୍କା। 8000 ଟଙ୍କା ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ କେତେ କେତେ ଦାମରେ ଦେଖୁନ୍। ଆର୍ ଯେନ୍ ଯେନ୍ ଶାଢ଼ୀ ଦେଖଉଛନ୍ ଦେଖୁନ୍, କେନ୍ ସେଟା ବାଉନି ନା କରନ୍। କ୍ୱାଲିଟିରେ ସବୁ ଦେଖୁନ୍, no compromise, best to best quality ଶାଢ଼ୀ ତାକର୍ ଅଛେ। ଏଟା ଦେଖୁନ୍, ଡବଲ ସପ୍ତାରେ ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଟା ହଉଛି ଫୁଲ୍ ବଡିଟା। ଆଉ ବଡିଟା ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଟା ଆସବା 7200 ଟଙ୍କା। 7200 ଟଙ୍କାରେ ଆସିବା ଦେଖୁନ୍। ଏଟା ଅନଲାଇନ ବି ମଗେଇ ପାରବେ, ଅନଲାଇନ ଆପଣ ନିଶ୍ଚିତ ମଗଉନ୍, ସ୍କ୍ରିନଶଟ କରି ଆପଣ ପଠଉନ୍, ଅନଲାଇନ ମଗଉନ୍, ଆପଣ ଯେନ ଥିଲେ ବି ପଠାବା। ଆର୍ ନାନୀ ଯେନ୍ଟା କହିଲେ, ଆପଣଙ୍କୁ ସାଙ୍ଗେ ସାଙ୍ଗେ ଫଟୋ ଭିଡିଓ ଦିଆହେବା, ଆପଣଙ୍କୁ ସାଙ୍ଗେ ସାଙ୍ଗେ ରିପ୍ଲାଏ ବି ଦିଆହେବା। ଆପଣ ଖାଲି ମେସେଜ କରି ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଡିଜାଇନରେ ଅଛେ ଦେଖୁନ୍, ଛଅ ଧଡ଼ିରେ ଅଛେ। 6800 ଟଙ୍କା। 6800 ଟଙ୍କା ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ, ପୁରା ବେଷ୍ଟ ଲାଗୁଛେ କଲେକ୍ସନଟା। ଆପଣମାନେ ଦେଖୁନ୍ ସାରି ପସନ୍ଦ କରିଦେବେ। ତାରପରେ ଦେଖୁନ୍, ଟ୍ରିପଲ ସପ୍ତା। କଲର କେନ୍ତା ବଢ଼ିଆ ଅଛେ, ୟୁନିକ୍ କଲରଟେ ଅଛେ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲଟା ଆଞ୍ଚଲ। ସିନେରୀ ଆଞ୍ଚଲ ଦେଇଛେ, କେତେ ବଢ଼ିଆ ଅଛେ ଦେଖୁନ୍। କେତେ ବଢ଼ିଆ ପୁରା ସିନେରୀ ଆଞ୍ଚଲ ହେଇଛେ। ପୁରା ସେ ଜଙ୍ଗଲର ଆଞ୍ଚଲ, ହାତୀ ହୁତା ଥାଇକରି। କ୍ୱାଲିଟି ବାଲା ଆଞ୍ଚଲ ପୁରା ଦେଖୁନ୍, ଡବଲ କଲରରେ ଅଛେ ଦେଖୁନ୍ ଶାଢ଼ୀଟା। ଏଟା ଆସବା 8800 ଟଙ୍କା। 8800 ଟଙ୍କାରେ ଦେଖୁନ୍ ଆପଣମାନେ ଘିନି ପାରବେ। ଥାନ ଶାଢ଼ୀ କେତେଟା ଦେଖି। ତାରପରେ ଦେଖୁନ୍, ପେପର ବର୍ଡର ବି ଆପଣଙ୍କୁ କେତେଟା ସାମ୍ପଲ ଦେଖା ହଉଛେ, ଯେହେତୁ ପେପର ବର୍ଡରର ବହୁତ ଡିମାଣ୍ଡ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ପେପର ବର୍ଡର ଦେଖୁନ୍ କେତେ ବଢ଼ିଆ ଡିଜାଇନ ଅଛେ। 3200 ଟଙ୍କା। 3200 ଟଙ୍କା। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ ଡିଜାଇନରେ ଅଛେ। ଏଟା ବି 3200। 3200 ଦେଖୁନ୍, କେନ୍ କ୍ୱାଲିଟି, ପୁରା ଫାଇନ୍ କ୍ୱାଲିଟି। ମତେ 4000 ବାଗିର୍ ଦିଶଲା ମତେ, ଯେନ୍ କ୍ୱାଲିଟି ହେଇଯାଇଛି। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଶାଢ଼ୀର କ୍ୱାଲିଟି ମାନେ ଦେଖୁନ୍, ଏକ ନମ୍ବର କ୍ୱାଲିଟି ବାଲା, ବହୁତ ଶସ୍ତା ଦାମରେ ମିଲୁଛେ ଏଠି ଦେଖିଲେ। ଆର୍ ତାର ବଡି ଆଞ୍ଚଲ ଫେର୍ ସାଇଡ୍ ଦେଖିଦଉନ୍, କେତେ ବଢ଼ିଆ ଦିଶୁଛେ। ତାର ଦାମ କାଣା ଆସବା? ଏଟା ଆସବା 3200 ଟଙ୍କା। 3200 ଟଙ୍କା। ତାରପରେ ଦେଖୁନ୍, ଏଇଟା ତ ସବୁବେଲେ ଚଲତି ଶାଢ଼ୀ ହେ। କଲର ବଢ଼ିଆ ଅଛି। ଏଟା ରାମା ଗ୍ରୀନ କଲରରେ ଅଛି, ଦେଖୁନ୍, ହାତୀ ବାଲା ଶାଢ଼ୀ। ଏଇଟା ଇ ପେପର ବର୍ଡର ସବସେ ଜ୍ୟାଦା ଚଲସି ଏଇଟା। ଦେଖୁନ୍, ଏଇଟା ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ସଫା କାମ ଅଛି, ପୁରା 120, 120 ସୁତା, ଏକ ନମ୍ବର କ୍ୱାଲିଟିର ଶାଢ଼ୀ। ତାର ଦାମ କାଣା ଆସବା? 3800 ଟଙ୍କା। 3800 ଟଙ୍କା ଦେଖୁନ୍ ମାତ୍ର। ସଚିପଡ଼ରେ ଦେଖୁନ୍, ରାମା ଗ୍ରୀନ କଲର। ସଚିପଡ଼ର ଏଟା ଦେଖୁନ୍, ରାମା ଗ୍ରୀନ କଲରରେ ଅଛି। ସେ ଆଞ୍ଚଲଟା। ଏଇଟା ଦେଖୁନ୍ ଆଞ୍ଚଲ। ଏଟା ହଉଛି ଫୁଲ୍ ବଡି। ଆଉ ଫୁଲ୍ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ଗର୍ଜିୟସ୍ ଲାଗୁଛେ। ତାର ଦାମ କାଣା ଆସବା? ଏଟା ଆସବା 3200। 3200 ଟଙ୍କା। ଯେହେତୁ ଦେଖୁନ୍ ବିହାଘରିଆ ସିଜନ ଚାଲିଛେ, ଆପଣମାନେ ତ ସମ୍ବଲପୁରୀ ଶାଢ଼ୀ ସାଙ୍ଗେ, କଟନ ଶାଢ଼ୀ ସାଙ୍ଗେ ଆପଣମାନେ ପାଟ ଶାଢ଼ୀ ବି ବହୁତ ଖୋଜସନ୍। ପାଟ ଶାଢ଼ୀର ବି ଆମେ କେତେଟା କଲେକ୍ସନ କିଛିଟା ଦେଖିଦେମା। ଦେଖୁନ୍, ତାକର ଦୁକାନେ ପାଟ ଶାଢ଼ୀ ବି ମିଲୁଛେ। ଆପଣ ଯଦି ପାଟ ଶାଢ଼ୀ ବି ଘିନବାର୍ ଲାଗି ଚାହୁଁଛନ୍ କମ୍ ଦାମେ ବେଲେ ଦେଖୁନ୍, ତାକର ଦୁକାନେ ମିଲିଯାଉଛି। ଦେଖୁନ୍, ଏଇଟା ଗୋଟେ ଦେଖୁନ୍, କେତେ ବଢ଼ିଆ ପିଓର ପାଟ ଲେଖା ଦେଇଛେ। ତ କାଣା ହେ, ପିଓର ହେ କି ମିକ୍ସ ହେ? ମିକ୍ସ ହେ। ଦେଖୁନ୍, ପିଓର କେ ବି ହରେଇ ଦେବା ଯେନ୍ ସାଇନିଂ ହଉଛି ଦେଖୁନ୍, ଏଇଟା ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ପୁରା ପିଓର ପାଟ କେ ବି ହରେଇ ଦେବା। କଲର ଟିକେ ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନ ଅଛେ। ଏଟା ଆସବା 8200 ଟଙ୍କା। ମାତ୍ର 8200 ଟଙ୍କାରେ ଦେଖୁନ୍। ଏଇଟା ତ ମିକ୍ସ ନାଇଁ ହେଇଥିବା ଯେନ୍ତା ଦିଶୁଛେ। ମିକ୍ସ ଏଇଟା ବି। ଏଇଟା ବି ମିକ୍ସ ହେ? ହଁ। ଦେଖୁନ୍ କେନ୍ତା ଲେମନ କଲରରେ ଅଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ। ହେଲେ ଏଇଟା ବି ମିକ୍ସ ହେ ଦେଖୁନ୍। ପିନ୍ଧିଥିବେ ବେଲେ କିଏ ସୋର ବି ନା ପାନା, ପଚରୁଥିବେ କି ନୂଆ ବୋଲି ଶାଢ଼ୀ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ମିକ୍ସ ପାଟ ଶାଢ଼ୀ ଏଇଟା ଦେଖୁନ୍, ଏନ୍ତାଟା ବି ମିଲୁଛେ, ଟେରାକୋଟା ଡିଜାଇନରେ ଅଛେ ଦେଖୁନ୍। ଏଟା ବି 8200 ଟଙ୍କା। ଏଇଟା ବି ଦେଖୁନ୍ 8200 ଟଙ୍କାରେ। ଏଇଟା ବି ଗୁଟେ ଦେଖୁନ୍, ବହୁତ ଚଲସି ଏଇଟା ବିହାଘରିଆ ସିଜନ କେ। ଆମର ଏରିଆ ମାନକୁ ଏନ୍ତା ଡିମାଣ୍ଡ ହେସି, ବରଗଡ଼, ସମ୍ବଲପୁର, ବଲାଙ୍ଗୀର ଡିଷ୍ଟ୍ରିକ୍ଟ ମାନକୁ ଦେଖୁନ୍, ଏଇଟା ଯାହିଁ ଦେଖବେ ବିହାଘର ମାନକୁ ଏଇଟା ହିଁ ପହଲା ଚଏସ୍ ଦେଖୁନ୍। ବାନ୍ଧର ଆଞ୍ଚଲ ଅଛେ, ମିକ୍ସ ପାଟ, 5500 ଟଙ୍କା। 5500 ଟଙ୍କା ଦେଖୁନ୍ ଏଇଟା। ଏଟା ବି ମିକ୍ସଟା, ଏଇଟା ବି ପିଓର ବାଗି ଲାଗୁଛେ ଦେଖୁନ୍। ବାକି ପିଓର ବାଗି ଲାଗୁଛେ, ଟେରାକୋଟା ଡିଜାଇନରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ଜବରଦସ୍ତ ଲାଗୁଛେ ଦେଖୁନ୍। ଏଇ ଶାଢ଼ୀ ଦେଖୁନ୍, ଆପଣ ଅନଲାଇନ ବି ମଗେଇ ପାରବେ, ଟେରାକୋଟା ଡିଜାଇନ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। 7500 ଟଙ୍କା। 7500 ଟଙ୍କାରେ ଦେଖୁନ୍, ମିକ୍ସ ପାଟ। ତାରପରେ ଦେଖୁନ୍, ଏଇଟା ଗୁଟେ ବି ଦେଖୁନ୍, କେତେ ବଢ଼ିଆ ପୁରା ଦେଖୁନ୍, ନୂଆ ଡିଜାଇନଟେ, ବହୁତ ପସନ୍ଦ ଲାଗୁଛେ ଡିଜାଇନଟା। ଏଇଟା ଦେଖୁନ୍ ଆଞ୍ଚଲ, ଆର୍ ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ। ଏଟା ବି ଆସବା 7500। ଏଇଟା ବି ଦେଖୁନ୍, 7500 ଦେଖୁନ୍, ମିକ୍ସ କି ପିଓର ଜାନି ନା ପାରଲେ, ଲେକିନ୍ ଦେଖୁନ୍, ତାକର ଚଏସଟା ଏତ୍କି କ୍ୱାଲିଟି ବାଲା ଦେଖୁନ୍, ଯେନ୍ଟା ଦେଖବେ ପୁରା ଜାନି ବି ନା ପାରବେ, ଆଉ ସାଙ୍ଗେ ସାଙ୍ଗେ ପସନ୍ଦ ଲାଗିବା, ଏନ୍ତା କ୍ୱାଲିଟିର ମିକ୍ସ ପାଟ ଶାଢ଼ୀ ଦେଖୁନ୍। ଆର୍ ରେଟ୍ ବି ଶୁନୁନ୍, ବହୁତ କମ୍ ଦାମ ଅଛେ। ପୁରା ଆପଣଙ୍କୁ ଝରିଆନୁ ଆସିକରି ଘିନିକି ନେବେ ବେଲେ ବି ପୁଷାବା, ହେତ୍କି ଶସ୍ତା ଅଛେ। ଦେଖୁନ୍, ବରଗଡ଼ ସହରକେ ଆପଣମାନେ ଆସିକି ନେବେ, କନେକ୍ଟିଭିଟିର ତ ଜାନୁଥିବେ କେତେ ବଢ଼ିଆ ସୁବିଧା ଅଛେ। ଯଦି ଆସୁଛନ୍ ତାଙ୍କର ଘରର ଆଡ୍ରେସ୍ ଜାନି ନା ପାରବେ ବେଲେ ଉପରେ ଦିଆଯାଇଥିବା ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ରାସ୍ତାଘାଟ ତ ବତେଇ ଦେବେ, କେନ୍ ବାଟୁ ଆସବେ, କାଣା ଆସବେ ବୋଲି। ଯଦି ଫିର୍ ବି ଜାନି ନା ପାରଲେ ଆପଣଙ୍କୁ ରିସିଭ୍ କରି କରି ବି ଆନବେ। ଦେଖୁନ୍, ଏଟା ହେଲା ଦେଖୁନ୍ ଆଞ୍ଚଲ। ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ ଦେବେ, ମୁଇଁ ରେଟ୍ ମାନେ ପୁରା ଫଟୋଟା ବି ଦେଇଦେବେ। ଦେଖୁନ୍, କେତେ ବଢ଼ିଆ ଦେଖୁନ୍। ଏଟା ସେ ଥାନ ମଡେଲର ଦେଖୁନ୍, ପାଟ ଶାଢ଼ୀ ଏଟା। କଲର କମ୍ବିନେସନ ବଢ଼ିଆ। ଏଇଟା ବି ଦେଖୁନ୍, ସେଲିବ୍ରିଟି ଚଏସ୍‌ର ଏଟା ଦେଖୁନ୍, ପିନ୍ଧିଥିବେ ବେଲେ ପଚରଉଥିବେ ଗୁଟେ କେନ ଆନଲୁ ବୋଲି। ଦେଖୁନ୍, ହାଇ କ୍ୱାଲିଟିର ଶାଢ଼ୀ ମାନେ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। କ୍ୱାଲିଟି ବାଲା ପାଟ ଶାଢ଼ୀ ମାନେ ଦେଖୁନ୍, ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ଘିନବାର ସୁବିଧା କରିଦେଇଛନ୍। ଏଟା ଦୁକାନର ନାଁ ହେଲା ପ୍ରାଞ୍ଜଲ ସମ୍ବଲପୁରୀ ଶାଢ଼ୀ, ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଏ ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନରେ ଅଛେ ଦେଖୁନ୍। କପଡ଼ା ବି ପୁରା ଫାଇନ୍ ଅଛେ, ପିଓର ଉପରେ ଅଛେ ଏଟା। ପିଓର ପାଟ ଏଟା ଦେଖୁନ୍। ହଁ। ଟେରାକୋଟା ଡିଜାଇନ ଅଛେ। ଆଞ୍ଚଲ ବି କେତେ ବଢ଼ିଆ। ଆଞ୍ଚଲ ଦେଖୁନ୍, ଗୁଟେ ୟୁନିକ୍ ଲାଗଲା ଏଟା ଦେଖୁନ୍। ଏଟା ହଉଛି ବ୍ଲାଉଜ। ବ୍ଲାଉଜ ପିସ୍‌ରେ ୱାର୍କ ଦେଖୁନ୍। ହଁ। ସେଲିବ୍ରିଟି ମାନେ ଦେଖବେ ଏନ୍ତା ଟାଇପର ଟିକେ ହଟକେ ଡିଜାଇନ ପସନ୍ଦ କରସନ୍। ଦେଖୁନ୍, ଏଇଟା ସେ ହଟକେ ଡିଜାଇନ ହେ। ହଁ। ପିନ୍ଧିଥିବେ ବେଲେ ଗୁଟେ ସବକନୁ ଡିଫରେଣ୍ଟ ହିଁ ଲାଗବ। ତାରପରେ ଦେଖୁନ୍ ଏଟା ଜିନା ପାଟ। ଜିନା ପାଟ, ମେହେନ୍ଦି ଧଡ଼ି ଆଞ୍ଚଲରେ। ରେୟାରେଷ୍ଟ ଆସି, ଏଟା ବହୁତ କମ୍ ଆସି। ଅଛି ଆଞ୍ଚଲଟା। ଏଇଟା ତାର ଆଞ୍ଚଲ। ଏଟା ଆସିବ ବ୍ଲାଉଜ ପିସ୍‌ଟା। ଏଟା ତାର ବ୍ଲାଉଜ ପିସ୍‌ଟା। ଜିନାରେ ମିକ୍ସ ଦେଖୁନ୍ ଏଟା, ମିକ୍ସ ବେଲେ ପିଓର ପାଟ। ହାଫ ଟିସୁ ଦେଖୁନ୍। ଏଟା ହାଫ ଟିସୁ ଦେଖୁନ୍, ହାଫ ଟିସୁ କଲେକ୍ସନ ବି ତାକର ଦୁକାନେ ଆଭେଲେବଲ ଅଛେ। ଏଟା ବି ବିହାଘରିଆରେ ବହୁତ ଡିମାଣ୍ଡ ହେସି। ଏଟା ହେଲା ଦେଖୁନ୍ ଆଞ୍ଚଲ। ଆସବା ବ୍ଲାଉଜ। ଏଟା ତାର ବ୍ଲାଉଜ ଆସବା ଦେଖୁନ୍, ହାଫ ଟିସୁ ଶାଢ଼ୀ। ତାରପରେ ଦେଖମା। ମତେ ସ୍କ୍ରିନଶଟ ଦେବେ, ମୁଇଁ ତାର ପୁରା ଡିଟେଲରେ ସବୁ ପଠେଇଦେବେ ଆପଣଙ୍କୁ। ପଠେଇଦେବେ, ହଁ, ଯେନ୍ଟା ପସନ୍ଦ ହେବା କହିବେ। ଯେନ୍ଟା ଆପଣଙ୍କୁ ଦରକାର। ହଁ। ଏ ଦେଖୁନ୍, ମିଲନ ଡିଜାଇନରେ ଅଛେ, ଏଟା ହେଲା ଦେଖୁନ୍ ଆଞ୍ଚଲ। ବ୍ଲାଉଜ ପିସ୍ ଆସିଯିବା। ଏଟା ବ୍ଲାଉଜ ପିସ୍ ବି ଆସିବା, ମ୍ୟାଚିଂ ବ୍ଲାଉଜ ପିସ୍। ଆଉ ବଡିରେ ଦେଖୁନ୍, କେତେ ବଢ଼ିଆ ଡିଜାଇନରେ ଅଛେ, ଆପଣମାନେ ଘିନି ପାରବେ। ଏଟା ପିଓର ପାଟରେ ଅଛେ, ଅଲଗ କଲର କମ୍ବିନେସନ ଅଛେ, ବହୁତ ଜବରଦସ୍ତ ଦିଶୁଛେ ଦେଖୁନ୍। ତାରପରେ ଦେଖୁନ୍, ପଶାପାଲି ଡିଜାଇନରେ ଅଛେ ଦେଖୁନ୍, ପୁରା ବଡି ସାରା ପଶାପାଲି ଡିଜାଇନରେ ଅଛେ। ଆଉ ବ୍ଲାଉଜ ପିସ୍‌ରେ ଦେଖୁନ୍, ଲାଇନିଂର ଡିଜାଇନ ଅଛେ, ଆଉ ବ୍ଲାଉଜ ପିସ୍‌ଟା ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ଆଞ୍ଚଲ ବି କେତେ ବଢ଼ିଆ ଅଛି। ଆଞ୍ଚଲ ବି ଦେଖୁନ୍। ଆଚ୍ଛା। ବଢ଼ିଆ ଲାଗୁଛେ, ଆଉ ବଡି ଦେଖୁନ୍। ଏଇଟା ହିଁ ବି ବଢ଼ିଆ ଲାଗୁଛେ। ପାଟ ଧଡ଼ିଟା ଏଇଟା ହିଁ ଦେଖୁନ୍, କୁହାଯାଏସି କେତେ ବଢ଼ିଆ ଲାଗୁଛେ ପାଟ ଧଡ଼ିଟା। ତାରପରେ ଦେଖୁନ୍, ଯେନ୍ ଯେନ୍ ଶାଢ଼ୀ ଆପଣଙ୍କୁ ଦରକାର, ସ୍କ୍ରିନଶଟ କରି ପଠଉନ୍ ଯେ ଆପଣଙ୍କୁ ପୁରା ଡିଟେଲ୍ସ ସବୁ ଦିଆହେବା। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ, ୟେଲୋ କଲରରେ ଅଛେ। ଆସୁ ବ୍ଲାଉଜ ପିସ୍। କେତେ ବଢ଼ିଆ ଲାଗୁଛେ। ରେଡ୍ ବ୍ଲାକ୍ ଉପରେ। ରେଡ୍ ବ୍ଲାକ୍ ଉପରେ ଅଛେ, ସେଟା ଆମେ ଦେଖିଥିଲା ଗୁଟେ ଅଲଗ ଥିଲା, ଏଟା ବି ଗୁଟେ ଟିକେ ଅଲଗ ଅଛେ, ଏଟା ବି ପଶାପାଲି ଡିଜାଇନ ଅଛେ। ବଡି ସାରା ରେଡ୍ ଆଉ ହ୍ୱାଇଟ୍‌ର ସପ୍ଟା ଡିଜାଇନ ଅଛେ। ଆଉ ଆଞ୍ଚଲ ଆଉ ଧଡ଼ିଟା ବ୍ଲାକ୍‌ରେ ଅଛେ। କମ୍ବିନେସନଟା ବହୁତ ବଢ଼ିଆ। ଏଟା ବ୍ଲାଉଜ ପିସ୍। ବଢ଼ିଆ ଅଛି। ତାର ଆଞ୍ଚଲଟା ଦେଖୁନ୍, କେନ୍ତା ନର୍ତ୍ତକୀ ମାନେ ନାଚୁଛନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ବହୁତ ବଢ଼ିଆ ଲାଗଲା ସେ କଲେକ୍ସନଟା। ସବୁ ତାକରନୁ ଆପଣମାନେ ଗୁଟେ ଦୁକାନନୁ ଆପଣମାନେ ଘିନିକି ନେଇ ପାରବେ। ଦେଖୁନ୍, ଥାନ୍ ନୁ ନେଇକରି ଡ୍ରେସ୍ ପିସ୍, ଡ୍ରେସ୍ ମେଟେରିଆଲ ସବୁ କଲେକ୍ସନ ତାକର ଦୁକାନେ ଅଛେ। ଲେକିନ୍ ଆମେ ଭିଡ଼ିଓରେ ତ ଟାଇମର ଲିମିଟେସନ ଥିସି ବୋଲେ ଆମେ ଲିମିଟେଡ୍ କଲେକ୍ସନ ଦେଖେଇଛୁଁ। ଆପଣମାନେ ଦୁକାନକେ ଆଇବେ ବେଲେ ସବୁ ଦେଖିପାରବେ। ଏଇଟା ଦେଖୁନ୍, ଟେରାକୋଟା ଡିଜାଇନ ଅଛେ। ଦେଖୁନ୍, ଚଢ଼େଇ ମାନେ ବସିଛନ୍। ଦେଖୁନ୍, ପାଟ ଶାଢ଼ୀ, ପିଓର ପାଟ ଶାଢ଼ୀ କେନ୍ତା ଦିଶୁଛେ ଦେଖୁନ୍। ଏଇଟା ହେଲା ଆଞ୍ଚଲ। ତାର ବଡି ଦେଖୁନ୍, କେନ୍ତା ଚଢ଼େଇ ମାନେ ଉଡ଼ିକରି ଦେଖୁନ୍, କେତେ ସୁନ୍ଦର ଡିଜାଇନଟେ ହେଇଛେ। ଏନ୍ତା ଏନ୍ତା ଶାଢ଼ୀ ବି ଦେଖୁନ୍, ତାକର ଦୁକାନେ ଘିନି ପାରବେ। ହାଫ ଟିସୁରେ। ଏଇଟା ଦେଖୁନ୍, ହାଫ ଟିସୁ, ଏଇଟା ବି ଦେଖୁନ୍, ପୁରା ସେ ସୋରୁମର କ୍ୱାଲିଟିର ଶାଢ଼ୀ ମାନେ ଦେଖୁନ୍, ତାନୁ ଜିତି ପଚକର ଯିବା, ହେନ୍ତା ହେନ୍ତା କ୍ୱାଲିଟିର ଦେଖୁନ୍ ଶାଢ଼ୀ ମାନେ ତାକର ଦୁକାନନୁ ଆପଣମାନେ ଘିନି ପାରବେ ବରଗଡ଼ ସହରରେ। ଆଞ୍ଚଲ ଦେଖୁନ୍, ଡିଜାଇନଟା ଟିକେ ଦେଖୁନ୍, ଟିସୁ ଉପରେ ଅଛେ ଏଇଟା ଆଞ୍ଚଲଟା। ଆଉ ବଡି ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନରେ ଯେ ବହୁତ ସୁନ୍ଦର ଦିଶଲା ଏ ଶାଢ଼ୀଟା। ଇ କଲେକ୍ସନ ଆପଣମାନେ ଘିନି ପାରବେ। ତ ଦେଖୁନ୍, ଇ ଯେନ୍ ଯେନ୍ ଶାଢ଼ୀ ଆପଣଙ୍କୁ ପସନ୍ଦ ଲାଗଲା, ଯଦି ଅନଲାଇନ ଘିନବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରି କରି ଉପରେ ଦିଆହେଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇ କରି ଆପଣ ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଇ ଶାଢ଼ୀଟା ପଠେଇ ଦିଆହେବା। ଆର୍ ଯେନ୍ ମାନେ ବି ନିଜେ ଆସିକି ଦେଖିକି ଘିନବାର ଲାଗି ଚାହୁଁଛନ୍, ତାଙ୍କର ଆଡ୍ରେସଟା ଫେର୍ କହି ଦଉଛେ, ବରଗଡ଼ ସହରେ, ଆଉ ଯେନ୍ଟା ପ୍ରାଞ୍ଜଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ ତାଙ୍କର ଦୁକାନର ନାଁ, ଆଉ ଲ୍ୟାଣ୍ଡମାର୍କ ଯେନ୍ଟା ବତେଇ ଦଉଛେ, ଡକ୍ଟର ଏସ୍.ଏଲ୍. ଶର୍ମା ଗଲି, ତୁଳସୀ ନଗର, ଭଟଲି ଛକ, ବରଗଡ଼। ଆଉ ବି ଯଦି ଯେନ୍ ମାନେ ଆସି ନା ପାରବାର୍, ସେମାନେ ଯଦି ଜାନି ନା ପାରନ୍, ଦୁରିଆନୁ ଆଉଛନ୍ ବେଲେ ରାସ୍ତା ତ ଆପଣମାନେ ଜାନି ନା ପାରନ୍, ତାଙ୍କର ଯେନ୍ ନମ୍ବର ଦିଆ ହେଇଛେ, କଲ୍ କରବେ ବେଲେ ଆପଣଙ୍କୁ ପୁରା ଡାଇରେକ୍ସନ ବତେଇ ଦେବେ, କେନ୍ ବାଟୁ ଆସବେ, କାଣା ଆସବେ, ଆପଣଙ୍କୁ ଗୁଗଲ ମ୍ୟାପ୍ ବି ଲୋକେସନ ବି ପଠେଇ ଦେବେ, ଯେହେତୁ ଆପଣମାନେ ଆସବେ ବେଲେ ଆପଣଙ୍କୁ ଆବାର୍ ଲାଗି କିଛି ଅସୁବିଧା ନା ହୁଏ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍, ଆର୍ ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡ଼ିଓ। ଜୟ ମା ସମଲେଇ। ଜୟ।